ଟିକେ ଦିଅ। କାଁ ବଏଲ? ଚଟନି ଟିକେ ଦିଅ ଗୋ। ଚଟନି ନୁହେଁ ଖୋ ତାଲି ଏତେ ବେଲ ତକ୍ କା? ନାଇଁ ଖାଇବାର ତାଲି। ମାମୁଁ ଗୋ। ପାଇଲେ ଟିକେ ଖାଇତୁ। ଏ ପିଲା। ହଁ। ହେ ମୁଇଁ ଛାରର ମଲି ମାଜିମି ଛାଉଲି ଗୋ, ମୁଇଁ ନାଇଁ ପାରେ ଚଲି। ମଲି ମାଜିମି ଛାଉଲି ଗୋ, ମୁଇଁ ନାଇଁ ପାରେ ଚଲି। ଏ ମୁଇଁ ବୃଷଭାନୁ ରାଜାର ଗେହ୍ଲେଇ ଝିଅ ଗୋ, ମୁଇଁ କସି କଲି ନାଇଁ ପାରେ ଚଲି। ମାମୁଁ ଗୋ, ଆମକୁ ନେଇ ଛାଡ଼ ଗୋ, ନାଇଁ କର ଡେରି। ଆମକୁ ନେଇ ଛାଡ଼ ଗୋ, ନାଇଁ କର ଡେରି। ଇ ଗନ୍ଧ୍ରାର ଗାଁର ପିଲାମାନେ ସଭେ ତ ବଢ଼େ ଟିଙ୍ଗାଲି। ଇ ଗନ୍ଧ୍ରାର ଗାଁର ପିଲାମାନେ ସଭେ ତ ବଢ଼େ ଟିଙ୍ଗାଲି। ହେଲା ନା ହେଲା, କାଇଁ ଚୋର? କେନ୍ତା କରସନ୍ ଜାନିଛ? କେନ୍ତା କରସନ୍? ଜଗିଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବୋଲି। ମାମୁଁ ଗୋ, ଏ ପିଲା ହେ ରାଜୁ ବାଘ ବେଶୀ ଗୋ, ବାଟେ ବାଟେ ଆଜି ଜୁଗିଥିଲେ। ଆମର ଦୁଇ ନନ୍ଦ ଭାଉଜକେ ବହୁତ ହଇରାଣ କରିଦେଲେ। ଆଜି ଆଇବେ ବୋଲି ଜାନଲେ କେନ୍ତା ବାଟେ ବାଟେ। ହେ, ଏ ମୋର୍ ରିଙ୍କି ବହେନ ମନା କରୁଥିଲେ ବି ନାଇଁ ମାନଲେ, ରାତି ଦୁହି ବହେନ ଆମକୁ ନନ୍ଦ ଭାଉଜକେ ବାଟେ ବାଟେ ଜୁଗିଥିଲେ। ଘଟଥିଲେ, ଘଟଥିଲେ। ଜୁଗିଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବୋଲି। ଜୁଗିଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବୋଲି। ମାଗୁଛନ୍ ମୋବାଇଲ ନମ୍ବର କେବେ ଭେଟ୍ ହେମା ବୋଲି। ହେଲେ ମାମୁଁ ଗୋ, ଏ ମୁଇଁ ସଜ ଫୁଟା ମଲି ଗୋ, ନାଇଁ ପାର ତୁଲି। ଆମକୁ ତୁଲି ନାଇଁ ପାର ରେ ପିଲାମାନେ। ମାମୁଁ ଗୋ, ଏ ମୁଇଁ ଛାରର ମଲି ମାଜିମି ଛାଉଲି ଗୋ, ମୁଇଁ ନାଇଁ ପାରେ ଚଲି। ମୁଇଁ ବୃଷଭାନୁ ରାଜାର ଗେହ୍ଲେଇ ଝିଅ ଗୋ, ମୁଇଁ କସି କଲି। ଛାରର ମଲି ମାଜିମି ଛାଉଲି ଗୋ, ମୁଇଁ ନାଇଁ ପାରେ ଚଲି। ମୁଇଁ ବୃଷଭାନୁ ରାଜାର ଗେହ୍ଲେଇ ଝିଅ ଗୋ, ମୁଇଁ କସି କଲି, ନାଇଁ ପାରେ ଚଲି। ସେ ମୋର୍ ଭାଇ ଆସ୍ଲା ବେଲୁ ଅନୁରୋଧ କରିଥିଲେ। ସେ ମୋର୍ ଭାଇ ନନି ଲୋ, କିଏ ଜାନିଛ? ତାକର୍ ନାଁ ଇନେ ଲେଖା ହେଇଛେ, ଦେଖିଦିଅ। ରାହୁଲ ବାବୁ। ସେହି ରାହୁଲ ବାବୁ ଆସ୍ଲା ବେଲୁ ଅନୁରୋଧ କରିଥିଲେ ଗୀତ ଶୁନବାର୍ ଲାଗି। ହେଲେ ମାମୁଁ ଗୋ, ଏ ମୁଇଁ ସଜ ଫୁଟା ମଲି ଗୋ, ନାଇଁ ପାର ତୁଲି। ମୁଇଁ ସଜ ଫୁଟା ମଲି ଗୋ, ନାଇଁ ପାର ତୁଲି। ମୁଇଁ ଛାରର ମଲି ମାଜିମି ଛାଉଲି ଗୋ, ମୁଇଁ ନାଇଁ ପାରେ ଚଲି। ବୃଷଭାନୁ ରାଜାର ଗେହ୍ଲେଇ ଝିଅ ଗୋ, ମୁଇଁ କସି କଲି, ନାଇଁ ପାରେ ଚଲି। ଜୁଗିଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବୋଲି, ମାଗୁଛନ୍ ମୋବାଇଲ ନମ୍ବର କେବେ ଭେଟ୍ ହେମା ବୋଲି। ଜୁଗିଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବୋଲି, ମାଗୁଛନ୍ ମୋବାଇଲ ନମ୍ବର କେବେ ଭେଟ୍ ହେମା ବୋଲି। ମୁଇଁ ସଜ ଫୁଟା ମଲି ଗୋ, ନାଇଁ ପାର ତୁଲି। ଆମକୁ ନାଚିବ ପିଲେ ରେ, ଯିବ ରେ ଜଲି। ମୁଇଁ ସଜ ଫୁଟା ମଲି ଗୋ, ନାଇଁ ପାର ତୁଲି। ନନି ଲୋ, ଉଛାଲ ମାରି ମାରି ଆସି ଯାସି, ରୁଡ଼େ ରୁଡ଼େ ଫଟ ଫଟି, ରାହୁଲ ଗୋ, ରୁଡ଼େ ରୁଡ଼େ ଫଟ ଫଟି। ଆମେ ଧାଙ୍ଗିରିକେ ତମେ ତ ଧଙ୍ଗରା, ଯୁଡ଼ି ନେବା ସତ ବେଟି, ପିଲେ ବୋ ଯୁଡ଼ି ନେବା ସତ ବେଟି। ଉଛାଲ ମାରି ମାରି। ବାଟେ ସେଲଫି ଗୁଟେ ନେମୁ ବଲି, ମାଗୁଛନ୍ ମୋବାଇଲ ନମ୍ବର କେବେ ଭେଟ୍ ହେମା ବଲି। ଜୁଗୁଛନ୍ ବାଟେ ଘାଟେ ସେଲଫି ଗୁଟେ ନେମୁ ବଲି, ମାଗୁଛନ୍ ମୋବାଇଲ ନମ୍ବର କେବେ ଭେଟ୍ ହେମା ବଲି। ଆମେ ସଜ ଫୁଟା ମଲି ଗୋ ରେ ପାର ତୁଲି, ଆମକୁ ନାଚିବ ପିଲେ ରେ ଯିବ ରେ ଜଲି। ଆମେ ସଜ ଫୁଟା ମଲି ଗୋ ରେ ପାର ତୁଲି। ଯାଉଛୁନ ମାମୁଁ, ତମେ ନାଇଁ ନେଇ ଛାଡ଼ନ। ଯାଇ ଫୁଲରେ ମରା ଯାଇ ଫୁଲ ଚୈତ ଫୁଟିଲା ମଲି, ଚୈତ ଫୁଟିଲା ମଲି। ଯାଇ ଫୁଲରେ ମରା ଯାଇ ଫୁଲ ଚୈତ ଫୁଟିଲା ମଲି, ଚୈତ ଫୁଟିଲା ମଲି। ରାଧା ବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ରାଧା ବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ଏ ନନି, ଇନେ ଯେତ୍କି ମୋର୍ ମା ମାନେ, ମୋର୍ ବଡ଼ ମା ମାନେ, ମୋର୍ ମାଉସୀ ମାନେ, ମୋର୍ ନାନୀ ମାନେ, ମୋର୍ ବହେନ୍ ମାନେ ଅଛ, ଏକା ସାଙ୍ଗେ। ଆର୍ ମହେଶ୍ୱର ବେ ଦିଅ ହୁଲା ହୁଲି, ମହେଶ୍ୱର ବେ ଦିଅ ହୁଲା ହୁଲି ଗୋ ମା କରୁଛୁ ଅଲି। ନାଇଁ ଦିଅ କାହାକୁ? ହୁଲାହୁଲି ଗୁଟେ ଗୁଟେ ଦିଅ ଯେ, ତମର ପରିବାରର ମଙ୍ଗଳ ହେବା, ତମର ପରିବାର ସୁଖ ଶାନ୍ତିର ଦିନ ବିତିଯିବା, ତମର ଶଙ୍ଖା ସିନ୍ଦୁର ମାନେ ବଜ୍ର ହେବା ଗୋ ମା ମାନେ। ହୁଲାହୁଲି ଗୁଟେ ଦିଅ। ଆର୍ ମହେଶ୍ୱର ବେ ଦିଅ ହୁଲାହୁଲି, ମହେଶ୍ୱର ବେ ଦିଅ ହୁଲାହୁଲି ଗୋ ମା କରୁଛୁ ଅଲି। ଇ ଫାଲର ମା ମାନେ ବାକି ରହିଗଲେ। ହଁ। ଯେନ୍ତା କଲେ ବି ଆମେ ବଡ଼। କିଏ? ଆମେ। ପରା ଗୋ ହାଡ଼େ ମୋର କୁହା ଛତି। ହଁ। ଏ ନନି, ଇ ଫାଲର ମା ମାନକୁ ବି କହେମା, ଇ ଫାଲେ ବି ଯେତେ ମା ମାନେ ଅଛ, ଆର୍ ମହେଶ୍ୱର ବେ ଦିଅ ହୁଲାହୁଲି, ମହେଶ୍ୱର ବେ ଦିଅ ହୁଲାହୁଲି ଗୋ ମା କରୁଛୁ ଅଲି। ମହେଶ୍ୱର ବେ ଦିଅ ହୁଲାହୁଲି, ମହେଶ୍ୱର ବେ ଦିଅ ହୁଲାହୁଲି ଗୋ ମା କରୁଛୁ ଅଲି। ତମକୁ ସାହା ହେବେ ବନମାଲି, ତମକୁ ସାହା ହେବେ ବନମାଲି ଗୋ ମା କରୁଛୁ ଅଲି।